ପାହାଡ଼ ଜଙ୍ଗଲରେ ଭରପୁର ସୁନ୍ଦରଗଡ଼ ନିଜର ପ୍ରାକୃତିକ ସୁନ୍ଦରତା ଲାଗି ଯେତ୍କି ପରିଚିତ, ସେତ୍କି ପରିଚିତ ଇନର ଶାନ୍ତ ଆଉ ସରଳ ଲୋକମାନଙ୍କର ଲାଗି। ଆଉ କାହିଁ କେନ୍ ଯୁଗନୁ ଇନର ଲୋକମାନଙ୍କର ସେବା କରି ଆସିଛନ୍ ସିଂ ପରିବାର। ଆପଣ ଠିକ୍ ଭାବୁଛନ୍, ମୁଇଁ କହୁଛେଁ ପୂର୍ବତନ ବିଧାୟକ ଯୋଗେଶ ସିଂଙ୍କର କଥା। ତାଙ୍କର ବାପା ସ୍ୱର୍ଗୀୟ ରେଣୁ ପ୍ରତାପ ସିଂ ଜନସେବାର ପରମ୍ପରା ଆରମ୍ଭ କରିଥିଲେ। ସେଦିନୁ ସେବାର ପରମ୍ପରାକେ ଏବେ ତକ୍ ବି ବଜାୟ ରଖିଛନ୍ ଯୋଗେଶ ଆଉ ତାଙ୍କର ପରିବାର। ସ୍ୱର୍ଗୀୟ ରେଣୁ ପ୍ରତାପ ସିଂଙ୍କର ସମୟନୁ ଏବେ ତକ୍ ଇନର ଲୋକମାନଙ୍କର ଲାଗି ଜନତା ଦରବାର ପାଲଟିଛେ ତାଙ୍କର ଘର। କାଣା ଟିକେ ଅସୁବିଧା ହେଲେ ଯୋଗେଶ ସିଂଙ୍କର ନିକେ ଆସିକି ଯେନ୍ତା ହେଲେ ଜନାସନ୍ ସୁନ୍ଦରଗଡ଼ବାସୀ। ମନେ ପକଉନ୍ ସେ 10 ବରଷକେ, ଯେତେବେଲେ ଯୋଗେଶ ସିଂ ବିଧାୟକ ଥିଲେ। ସୁନ୍ଦରଗଡ଼ରେ ଗୁଣ୍ଡାଗର୍ଦି ଥିଲା କେଁ? ଧୋକାବାଜି ଥିଲା କେଁ? ଦାଦାଗିରି, ମାରପିଟ କି ଅସୁଲି ଥିଲା କେଁ? ନି ଥାଇ। କାଁଜେ କି ଯୋଗେଶ ସିଂ କେବେ ବି ଅସାମାଜିକ ଲୋକମାନଙ୍କର ସାଥ ନି ଦେଇ, କେବେ ଗୁଣ୍ଡାଗର୍ଦିକେ ପସନ୍ଦ ନି କରି। ଗୁଟେ ହାତେ ସୁନ୍ଦରଗଡ଼କେ ସବୁବେଲେ ଅସାମାଜିକ ଲୋକମାନଙ୍କରନୁ ରକ୍ଷା କରିଛନ୍, ଆଉ ଗୁଟେ ହାତେ ସୁନ୍ଦରଗଡ଼ ଲାଗି କାମ ବି କରିଛନ୍। ସୁନ୍ଦରଗଡ଼ ନେ ଯେନ୍ ଏମସିଏଚ୍ ହସ୍ପିଟାଲ ଅଛେ, ସେଇଟା ଯୋଗେଶ ସିଂ ଲଢ଼ି କରି ସୁନ୍ଦରଗଡ଼ ନେ କରେଇଥିଲେ। ଗର୍ଭବତୀ ମା ଆଉ ଛୁଆମାନଙ୍କର ଲାଗି ଇ ସରକାରୀ ହସ୍ପିଟାଲରେ ଯେନ୍ ଚିକିତ୍ସାର ସୁବିଧା ଅଛେ, ସେଇଟା କେନ୍ସି ପ୍ରାଇଭେଟ ହସ୍ପିଟାଲରେ ବି ନି ମିଲେ। ବିରୋଧୀ ପ୍ରଚାରରେ ବୁଲି ବୁଲି ଝାଡ଼ଖଣ୍ଡ ଆଉ ଛତିଶଗଡ଼ର ବିକାଶର ଉଦାହରଣ ଦେଉଛନ୍, ହେଲେ ସେନର ଲୋକମାନେ ଚିକିତ୍ସା ଲାଗି ସୁନ୍ଦରଗଡ଼ ଏମସିଏଚ୍ କେ ଆସୁଛନ୍। ଯୋଗେଶ ସିଂଙ୍କର ଚେଷ୍ଟା ଲାଗି ଏନଟିପିସି ମେଡିକାଲ କଲେଜ ବି ବନି ପାରଲା। କରୋନା ମହାମାରୀରେ ଇ ହସ୍ପିଟାଲ ଲୋକମାନଙ୍କର ଲାଗି ବରଦାନ ପାଲଟିଥିଲା। ଆଉ ଏଖେନ୍ ଇ ହସ୍ପିଟାଲର ଚିକିତ୍ସା ଲାଗି ରାଜ୍ୟ ବାହାରୁ ବି ଲୋକ ଆସୁଛନ୍। ଏମସିଏଲ୍ ସାଙ୍ଗେ ଲଢ଼ି କରି ଏମସିଏଲ୍ ନୁ ମସନିକାନି କୋଲ କରିଡୋର ନିର୍ମାଣ କରେଇଛନ୍। ସବୁବେଲେ ଲୋକଙ୍କର ଲାଗି କମ୍ପାନୀ ସାଙ୍ଗେ ଲଢ଼ିଛନ୍। ଏଖନର ନେତା କୁସୁମ କେଟେଙ୍କର ଲେଖେ କମ୍ପାନୀ ନୁ ଠିକା ନେଇକି ଚୁପ୍ ନି ବସି। ଆଉ ଯୋଗେଶ ସିଂ 10 ବରଷରେ କେତେଟା ଛୋଟ ମୋଟ ରୋଡ ରାସ୍ତା ବନେଇଛନ୍, କେତେଟା କଲ୍ୟାଣ ମଣ୍ଡପ ବନେଇଛନ୍, ତାର ହିସାବ ଦେଲେ ତ ଭିଡ଼ିଓ ନି ସରେ। ଅଲଗା ନେତାମାନେ ପାୱାର ପାଇଗଲେ ଦୁର୍ନୀତିଖୋର ହେଇଯିସନ୍, ପଇସା ପଛେ ଭାଗସନ୍। ହେଲେ ଯୋଗେଶ ସିଂ ପଇସା ପଛେ ନି ଭାଗି, କେଭେ କେନ୍ସି ବିଜନେସରେ ନି ଡୁକି, ସକାଳୁ ରାତ ତକ୍ ସୁନ୍ଦରଗଡ଼ବାସୀଙ୍କର ଦୁଃଖ ସୁଖରେ ସାମିଲ ହେଇଛନ୍। ସେ ବିଧାୟକ ଥିଲାବେଲେ ବିକାଶ ହେଇଛେ, ଲୁଟ୍ ନି ହେଇ। ସୁନ୍ଦରଗଡ଼ବାସୀ ସୁଖ ଶାନ୍ତି ଦେଖିଛନ୍, ଅସାମାଜିକ ଲୋକମାନଙ୍କର ଅପରାଧ ନି ଦେଖି। ହେଥିର୍ ଲାଗି ଯୋଗେଶ ସିଂ ଖାଲି ଜଣେ ନେତା ନୁହନ୍, ସେ ସୁନ୍ଦରଗଡ଼ର ସରଳ ଲୋକମାନଙ୍କର ଜଣେ ରକ୍ଷକ ବି ଆନ୍ତ। ଏଖେନ୍ ଆପଣମାନଙ୍କର ସମୟ ଆସିଛେ ସୁନ୍ଦରଗଡ଼ର ଶାନ୍ତ ଆଉ ସରଳ ପରିବେଶକେ ସମର୍ଥନ କରବାର। ସମୟ ଆସିଛେ ବତାବାର ଲାଗି ଯେ ଇ ମ୍ୟାଟ୍ ଥି ଗୁଣ୍ଡାଗର୍ଦି କି ଧୋକାବାଜି ଲାଗି ଟିକେ ହେଲେ ଜାଗା ନିନ। ଇ ନିର୍ବାଚନରେ ବୁଦ୍ଧିମାନୀରେ ଭୋଟ ଦେଉନ୍। ସୁନ୍ଦରଗଡ଼କେ ଅପରାଧୀମାନଙ୍କରନୁ ବଚାବାର ଲାଗି ଯୋଗେଶ ସିଂକେ ଭୋଟ ଦେଉନ୍। ଜୁହାର।